କେନ୍ତା କେନ୍ତା ହଉଛ ପିଲାମାନେ ହେଇକରି ତମେ ଇଟା, ହେଁ? ଆରେ ଦାଦା, ଟିକଟକ୍ ବନଉଥିନୁ ଦାଦା। ଏବେ ଭାଗ ଇନୁ। ଓ ସକାଲ ପାଲେ ଲୋ, ତୁଇ ଯେନ୍ ଆଇନା ଦେଖବୁ, ସଜେଇ ହେଲେ ସୁନା, ମତେ ମନେ ପକାବୁ। ଓ ଯୁଡ଼େ ଦି ଷ୍ଟପ୍, ଷ୍ଟପ୍। ମୋର ଜମିନ ତି ବସିଥିବା ଜମିଦାରମାନେ, ଠିଆ ଉଠିଥିବା ଠିକାଦାରମାନେ, ଚୌକିରେ ବସିଥିବା ଚୌକିଦାରମାନେ, ଯେନେ ଇଚ୍ଛା ଥାଇ କରି ବି ନାଚି ନି ପାରବା ଲାଜୁଛନ୍, ଟେକ ଦୁଇ ହାତ ଆର୍ ମୋର ସାଙ୍ଗେ କେନ୍ତା କର୍ମା? ଗିଜାକ ଚାକଡ଼ି ଚାକଡ଼ି ଗିଜା ଇନ ଗିନି ତା, ଗିଜି ଗିଜା ଇନ ଗିନି ତା। ହେନ୍ତା କରବୁ ବୋଲେ ତୋର୍ ମା ଘରକେ ପଲା, ହେ କଣ ମଣ ସିଷ୍ଟମ ନାଇଁ ଚଲେ, ବୁଝଲୁ କି ନି? ନିଜର୍ କନିଆ ହେଇକରି ଅଛୁ ବୋଲି ଚୁମାଟା ମାଗଲି, ଯଦି ଭୁଲ କହିଲି ବୋଲେ ଫାଁସି ଦି ଝୁଲେଇ ଦେ। ଦେଖ, ତମେ ମଦ ପିଉଛ, ସେଇଥିପାଇଁ ମୋ ପାଖକୁ ଆସିବନି। ମଦ ପିଉଛ, ପାଖକୁ ଆସିବନି ବୋଲସି। ବେଟା, ଶୁନ ତ, ତମର ନାଁ କାଏଁ ନା? ଦିଦି, ତମକେ କେନ୍ ଗୁଟେ ନମ୍ବର ମାଗୁଛନ୍, ଦେଖ ତ। ଏ ବୁଆ, ଫସଲି ରେ ବୁଆ, ଇଟା ମାର୍ ଖାଇବାଟା, ଇଟା ପଲାବାକ୍ ପଡ଼ବା। ତୋର୍ କାନ୍ଧେ ତୋର୍ ବିନ୍ଦିଆ, ମୋର୍ ଚୁରାଲା ନିନିଆ, ତୁଇ ହେବି ତୋର୍ ଦୁଲ୍ହା ରେ, ତୁଇ ହେବୁ ଦୁଲ୍ହା। ତୋର୍ ଲଭରକେ ଛାଡ଼ି କରି ଲୋ ଧନ, ମୋର୍ ସାଙ୍ଗେ ହେଇଯା ସେଟିଂ। ସେଟିଂ ନାଇଁ ହେଲୁ ବୋଲେ ମେରାନ ପିଟମି, ବୁଝଲୁ କି ନାଇଁ? ମାରିଦେଲା, ମାରିଦେଲା ମତେ, ଏ ତୋ ଚେହେରା ରେ, ମାରି। ତୋର୍ ଯାଦୁ ବାଲା ଝପି ଟିକେ ଦେ ଲୋ ମୋର୍ ରାନୀ, ମୋର୍ ଗୀତର୍ ସୁରେ ଟିକେ ନାଚି ଦେ ସଜନୀ, ତୋର୍ ପତଲି କମରିଆ ଝୁମେଇ ଦେଲା ରାନୀ। ଆଖି ତୋର ନସେଲି, ଏ ମୋର ରସେଲି, ରସିଆ ବନି ଗଲି ତୋ ଲାଗି। ଏକ ନମ୍ବର, ପୁରାପୁରି ଏକ ନମ୍ବର। ଲାଇଫ ଲକି ଚାନ୍ଦ ତୋ ନାମ ମୋର୍ ଜାନୁ ରେ, ଓ ମାଇ ଜାନୁ ରେ। ଗୁଡ୍ ମର୍ଣ୍ଣିଂ ମେସେଜ କରସି, ଆରେ ଦେଖଲେ କହେସି ହାଏ, ମୋର୍ ଗାଲେ ପପି ଦେଇ କହେସି ଧନ। ଗୁଡ୍ ମର୍ଣ୍ଣିଂ ମେସେଜ କରସି, ଆରେ ଦେଖଲେ କହେସି ହାଏ, ମୋର୍ ଗାଲେ। ଲେକିନ୍ କାଁ କରବୁ, ପାଞ୍ଚଟା ପିଲାନେ ସେଟିଂ ହେଇଛେ ହେ। ଲାଇଫ ଲକି ଚାନ୍ଦ ତୋ ନାମ ମୋର୍ ଜାନୁ ରେ, ଓ ମାଇ ଜାନୁ ରେ। ଗୁଡ୍ ମର୍ଣ୍ଣିଂ ମେସେଜ କରସି, ଆରେ ଦେଖଲେ କହେସି ହାଏ, ମୋର୍ ଗାଲେ ପପି ଦେଇ କହେସି ଧନ ଗୋ ବାଏ।